ନମସ୍କାର, ମୁଇଁ କ୍ରିଷ୍ଣା ଆପଣଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଷ୍ଣା କି କିଚେନ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଅଛନ୍। ଯଦି ଆପଣମାନେ ମୋର୍ ଚ୍ୟାନେଲ୍ ଦେଖୁଛନ୍ ଆଉ ମୋର୍ ରେସିପିମାନେ ଆପଣଙ୍କୁ ଭଲ୍ ଲାଗୁଛେ, ତାହେଲେ ଯେତେ ହେଇପାରବା ହେତେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଆଉ କମେଣ୍ଟ କରବାଟା ବିଲକୁଲ ବି ନି ଭୁଲୁନ୍। ତ ମୁଇଁ ଆଜି ଆପଣଙ୍କୁ ଗୁଟା ରେସିପି କରି କରି ଦେଖାମି, ଯାର୍ ନାଁ ମୁଇଁ ଦେଇଛେଁ ନଡ଼ିଆ କୋରା। ଛୁଆମାନଙ୍କୁ ବହୁତ ପସନ୍ଦ ଆସବା। ତ ଆପଣମାନେ ଘରେ ବନଉନ୍ ଆଉ କମେଣ୍ଟ ମତେ ଜଣାଉନ୍ ଯେ କେନ୍ତା ଲାଗୁଛି। ଯେନ୍ ଜିନିଷ୍ ମାନଙ୍କୁ ନେଇକରି ଆମେ ନଡ଼ିଆ କୋରା ବନାମା, ଆପଣମାନେ ଦେଖିନଉନ୍। ମୁଇଁ ଇନ ନେଇଛେଁ 2 କପ୍ ମଇଦା, ଏଟା ହଉଛି କିଛି ସୋଡ଼ା, ଆଉ ଏଟା ମୁଇଁ ଚିନିକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତାପରେ ନେଇଛେଁ କିଛି ପରିମାଣର ନୁନ୍, ତାପରେ ମିଲ୍କ ପାଉଡର, ମୁଇଁ ଫାଲେ ନଡ଼ିଆକେ କରି ଦେଇଛେଁ, ଏଟା ହଉଛି ବେକିଂ ପାଉଡର। ତ ଇ ସବୁ ଜିନିଷକେ ଆମେ ମିଶେଇକି ବନାମା ନଡ଼ିଆ କୋରା। ଏବେ ମୁଇଁ ଏଥିରେ 1 ଚାମୁଚ ବେକିଂ ପାଉଡର ନଉଛେଁ, କିଛି ପରିମାଣର ସୋଡ଼ା ଦେଲି। ବେକିଂ ପାଉଡର ଯେହେତୁ ଦେଇଛୁ, ସୋଡ଼ା ଟିକେ କମ୍ ୟୁଜ୍ କରବେ। ତାରପରେ ଦେମା ଯେନ୍ ଚିନିକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ସେ ଚିନି ମୁଇଁ ଏଥିରେ ନେମି 4 ଚାମୁଚ। ଯେନ୍ ମିଲ୍କ ପାଉଡର ନେଇଥିଲା, ସେ ମିଲ୍କ ପାଉଡର। ଆଉ ଏବେ କିଛି ପରିମାଣର ନୁନ୍, ଦେଖୁନ୍, ନିଜର ଟେଷ୍ଟ ହିସାବେ ନୁନ୍ ନେବେ। ମୁଇଁ ବହୁତ କମ୍ ନୁନ୍ ୟୁଜ୍ କରିଛେଁ। ତାରପରେ ଦେମା ନଡ଼ିଆ କୋରା। ଆପଣମାନେ ଯେତେ ବି ନଡ଼ିଆ କୋରା ନେଇଥିବେ, ତାନୁ ଟିକେ ଅଗଲେଇ ଦେଇଥିବେ ନଡ଼ିଆ କୋରା, ସବୁ ନି ଦେଇଦେବେ। ମୁଇଁ ଏଥିରେ 2 ଚାମଚ ନଡ଼ିଆ କୋରା ନଉଛେଁ। ଆଉ ଏବେ ଇତାକେ ଆମେ ଭଲସେ ମିଶେଇ ଦେମା, କମ୍ କମ୍ କରି ପାଏନ୍ ନେମା। ଆଉ ରୁଟି ଯେତ୍କି ବତରେ ଆମେ ବନାସୁଁ, ସେତ୍କି ପରିମାଣରେ ଇଟାକେ ପାଏନ୍ ଦେଇକରି ଚକଟିମା। ଏବେ ମୁଇଁ ଏଟାକେ ଭଲସେ ଚକଟି ଦେଇଛେଁ, ଆଉ ଏଇଟା ପୁରା ହେଇଗଲାନ। ଏବେ ଆମେ ଏଟାକେ କିଛି ଟାଇମ୍ ଢାପି କରି ରଖିଦେମା 10 ମିନିଟ୍। ଆର୍ ଏବେ ମୁଇଁ ଯେନ୍ କିଛି ନଡ଼ିଆକେ ଅଗଲେଇ କରି ରଖିଦେଇଥିଲି, ଏଥିରେ ମୁଇଁ ଚିନି ଆଡ଼୍ କରମି, ଯେନ୍ ଚିନି କି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ଏଥିରେ 1 ଚାମଚ ଚିନି ନଉଛେଁ, ଏଟାକେ ଭଲ୍ ଭାବେ ମିଶେଇ ଦେମି। ଏବେ 10 ମିନିଟ୍ ହେଇସାରିଛେ, ଆମେ ଦେଖମା, ଆମେ ଯେନ୍ ଚିଟକି ଥିଲା କେନ୍ତା ହେଇଛେ ମଇଦା। ଦେଖୁନ୍, ଭଲ୍ ଭାବେ ଏଇଟା ଟାଇଟ୍ ବି ଟିକେ ହେଇଯାଇଛେ ଆଉ ସଫ୍ଟ ବି ହେଇଯାଇଛେ। ଦେଖୁନ୍, ଫିର୍ ବି ଆମେ ଏଟାକେ ଆଉ ଟିକେ ଭଲ୍ ଭାବେ ଚିଟକି ଦେମା। ଏବେ ଏଟାକେ ମୁଇଁ ଭଲ୍ ଭାବେ ପିସି ଦେଇଛେଁ, ଏଟାକେ ଦୁଇ ଭାଗ କରିଦେମା ଆଉ ଏନ୍ତା କରି ଗୁଟେ ଇତାର ରୋଲ୍ ବନେଇଦେମା। ଆମର୍ ସବୁ ଯେନ୍ ଆମେ ଗୋଲ୍ ମାନେ ବନାମା, ଗୁଟି ମାନେ, ଏଟା ସବୁଆଡ଼େ ଏନ୍ତା ସମାନ ହେବା। ଦେଖ, ଏବେ ଏନ୍ତା କରି ମୁଇଁ ଏଟାକେ ସବୁକେ ଗୁଟେ ଗୁଟେ କରି ଗୋଲ୍ ବନାମି। ଏଡ଼େ ଏଡ଼େ ସାଇଜ୍‌ର ଗୋଲ୍ ବନାବେ। ଦେଖୁନ୍, କରି କରି ମୁଇଁ ସବୁ ଗୋଲ୍ ବନେଇଦେମି। ଏବେ ଦେଖୁନ୍, ମୁଇଁ ସବୁ ଗୋଲ୍ ବନେଇ ଦେଇଛେଁ। ଆଉ ଏଟାକେ ମୁଇଁ ଏନ୍ତା ସାଇଜ୍ କରି ପିଠାର ସାଇଜ୍ ଦେଇଛେଁ, ଟିକେ ଦବେଇ ଦେଇଛେଁ। ଏନ୍ତା କରି ଦେଖିନଉନ୍ ଆପଣମାନେ, ଏନ୍ତା କରି ଦବେଇ ଦେବେ ଆଉ ପିଠା ଭଲିଆ ଆକାର ଦେଇଦେବେ। ଦେଖୁନ୍, ମୁଇଁ ଗୁଟେ ଷ୍ଟିଲ୍ ଥାଲି ନେଇଯାଇଛେଁ ଆଉ ଏଥିରେ ରିଫାଇନ୍ ତେଲ୍ ଟିକେ ଘସି ଦେଇଛେଁ। ଆଉ ଏବେ ଯେନ୍ ବନେଇଥିଲି ମୁଇଁ, ସେଟା ଏଥିରେ ଗୁଟେ ଗୁଟେ କରି ଦେମି। ଏବେ ମୁଇଁ ସାଇଜ୍ ବନେଇଥିଲି ମଇଦାକେ, ଏଥିରେ ନଡ଼ିଆ କୋରା ଯେନ୍ ଆଗରୁ ରଖିଥିଲି, ସେଟାକେ ଦେଇଦେମି। ଆଉ ଯେନ୍ ଟୁଟି ଫ୍ରୁଟି ନେଇଥିଲା, ସେଟା ଗୁଟେ ଗୁଟେ କିନ ମୁଇଁ ରଖିଦେମି। ଦେଖୁନ୍, ଇଟା ଦେଖବାର୍ ଲାଗି କେନ୍ତା ଦେଖାଯାଉଛେ। ଏବେ ଇତାର ଭଲିଆ ମୁଇଁ ସବୁକେ ବନେଇଦେମି। ଦେଖୁନ୍, ଏଟା ମୁଇଁ ବନେଇ ସାରିଛେଁ ସବୁକେ, ଆଉ ଏଇଟା ଦେଖବାର୍ ଲାଗି କେତେ ବଢ଼ିଆ ଦେଖାଯାଉଛେ। ତାର୍ କଲର୍ ବି କେନ୍ତା ତାର୍ ମାନେ ଇଣ୍ଟରେଷ୍ଟିଂ ଅଛେ, ଆପଣ ଦେଖିଦଉନ୍। ଏବେ ମୁଇଁ କଡ଼େଇକେ ଭଲ୍ ଭାବେ ଗରମ କରି ଦେଇଛେଁ। ତାରପରେ ଯଦି ଆପଣମାନଙ୍କର ପାଖେ ଷ୍ଟାଣ୍ଡ ଅଛେ, ତାହେଲେ ଷ୍ଟାଣ୍ଡ ଦେବେ, ଆଉ ଯଦି ଷ୍ଟାଣ୍ଡ ନିନ, ଆପଣ ଗୋଟେ ପ୍ଲେଟ୍ ବି ବ୍ୟବହାର କରିପାରବେ। ଦେଖୁନ୍, ମୁଇଁ ଇନ ଗୋଟେ ପ୍ଲେଟ୍ ନଉଛେଁ, ପ୍ଲେଟ୍ଟେ ଏଠାନେ ରଖିଦେବି। ଦେଖୁନ୍, ତାରପରେ ଯେନ୍ ମୁଇଁ ବନେଇଥିଲି ମଇଦାକେ, ସେଟାକେ ତାର ଉପରେ ଏନ୍ତା କରି ରଖିଦେମି। ଦେଖୁନ୍, ଏଟା ମୁଇଁ ରଖିଦେଇ ସାରିଛେଁ, କଡ଼େଇ ଗରମ ଅଛେ। ତାରପରେ ମୁଇଁ ତାର ଉପରେ ଗୁଟେ ଥାଲିଟେ ଢାପିଦେମି, ଯେନ୍ଟାକି ଏୟାର ଟାଇଟ୍ ହିସାବେ ରହେବା। ଏବେ ଏଟା ଆମେ ଗ୍ୟାସ୍କେ ଏବେ ଆମେ ଲୋ କରିଦେମା ଆଉ 15ରୁ 20 ମିନିଟ୍ ଭିତରେ ଏଟାକେ ହେବାର୍କେ ଦେମା। ଏବେ 20 ମିନିଟ୍ ହେଇସାରିଛେ, ଆମେ ଦେଖମା ଆମର୍ ନଡ଼ିଆ କୋରାଟା କେନ୍ତା ହେଇଛେ। ୱାଓ, ଦେଖୁନ୍, ଦେଖବାର୍ ଲାଗି କେତେ ବଢ଼ିଆ ଦେଖା ଯାଉଛେ। ସବୁ ଫୁଲି ଯାଇଛେ, ଯେନ୍ ଆମେ ମଇଦା ଦେଇଥିଲା, ଫୁଲି ଯାଇଛେ, ଆଉ ତାର୍ କଲର୍ଟା ପୁରା ମସ୍ତ ଆସିଛେ। ସ୍ମେଲ୍ ବି ଦେଖୁନ୍, କେତେ ପୁରା ବଢ଼ିଆ ଲାଗୁଛେ। ଏବେ ଆମେ ତାକେ କାଢ଼ିଦେମା ଆଉ କିଛି ଟାଇମ୍ ଥଣ୍ଡା କରି ରଖିଦେମା। ଏବେ ମୁଇଁ ତାକେ 5 ମିନିଟ୍ ଆର୍ ଥଣ୍ଡା କରବାର୍ ଲାଗି ରଖିଦେମି, ତାରପରେ ଖୁଲମି। ଏଟା ରେଡି ହେଇଯାଇଛେ ଦେଖୁନ୍, ଆଉ ମୁଇଁ ତାକେ ଉଲ୍ଟେଇ କରି ଦେଖଉଛେଁ କେନ୍ତା ଦିଶୁଛେ ଏଇଟା। ଦେଖୁନ୍, ପୁରା ଏଇଟା ବିସ୍କିଟ୍ ଟାଇପ୍ ହେଇଛେ, ଫୁଲିଛେ। ଆଉ ଇଟା ଆପଣମାନେ ଯଦି ବନାବେ ଆଉ ରଖବେ ବେଲେ, 10 ଦିନ ଆର୍ ରହିଯିବା, କିଛି ବି ଖରାପ ନି ହୁଏ। ଏଟାକେ ଦେଖବାର୍ ଥି ଯେହେତୁ ଏତେ ଇଣ୍ଟରେଷ୍ଟିଂ ଅଛେ, ଛୁଆମାନେ ବି ବହୁତ ମଜାରେ ଖାଇବେ। ତ ଘରେ ବନଉନ୍, ଛୁଆମାନକୁ ଖୁଅଉନ୍, ନିଜେ ବି ଖାଉନ୍, ଆଉ ମତେ କମେଣ୍ଟରେ ଜଣାଉନ୍ ଯେ କେନ୍ତା ଲାଗଲା। ଧନ୍ୟବାଦ।